ଜୁହାର, ଜୟ ମା ସମଲେଇ। Welcome back to my channel Gita daily ଡାଏରୀରେ। I Hope ଆପଣମାନେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ଆଜି ମୋର୍ ବ୍ଲଗ୍‌ର ଡେ 2 ଏ। ମୁଇଁ କାଲି କହିଥିଲି ନା ଯେ ମୁଇଁ କଣ୍ଟିନ୍ୟୁ 15 ଦିନ ତକ୍ ମୁଇଁ କାଁ ହେଲା ଯେ ହଉଛେ, ବ୍ଲଗ୍ ଛାଡ଼ମି କହିକରି। କାଲି ରାତି ହିଁ ମତେ ନୋଟିଫିକେସନ୍ ଆସଲା ଯେ ଇ ବୁଧବାର ଦିନୁ ମୋର୍ ଇଣ୍ଟରନାଲ୍ ଏକ୍ଜାମ୍ ଅଛେ। ତ କାଁ କର୍ମା, ମାନେ କହିଛେ ମାନେ ତ ଛାଡ଼ମି ହିଁ ଛାଡ଼ମି, चाहे दुनिया इधर का उधर हो जाए, ମତେ ତ ଛାଡ଼ବାର୍ ହିଁ ଅଛେ, ଛାଡ଼ମି। କିନ୍ତୁ ତାର୍ ସାଙ୍ଗେ ପଢ଼ା ବି କର୍ମି। ପଢ଼ାପଢ଼ି ଯଦି ନାଇଁ କର୍ମି, ଇଣ୍ଟରନାଲ୍‌ରେ ଭଲ୍ ମାର୍କ ନାଇଁ ଆସଲେ ସେମିଷ୍ଟାରରେ ବଡ଼ ବଡ଼ ଦୁଇଟା ଆଲୁ ଦେଇଦେବେ। ହେଥିର୍ ଲାଗି ତ ଛାଡ଼ିକେ ହିଁ ପଡ଼ବା। ତ ପଢ଼ାପଢ଼ି ସାଙ୍ଗେ ବ୍ଲଗ୍ ବି ବନାମା। ବେଶୀ ପଢ଼ା ଥିବା ଆଉ ବ୍ଲଗ୍‌ରେ ଘରର୍ କାମ୍ ଯେନ୍ ସବୁ କରସି, ହେତେ ଟିକେ ନାଇଁ କରେ, କମ୍ କର୍ମି। ଆଉ ଭଲ୍‌ସେ ଟିକେ ମୋର୍ ବ୍ଲଗ୍‌କେ ବନାମି, ମତେ ସପୋର୍ଟ କରବ। ଆଉ ଆଜି କାଣା କାଣା କର୍ମି, ଏଛେନ୍ ତ ହେଇଛେ ସକାଲର୍ 8। ଭାବୁଥିବେ ଇ ଏଛେନ୍ ଶୁଇକି ଉଠ୍ସି, ହେଲେ ମୁଇଁ ଏଛେନ୍ ଶୁଇକି ନା ଉଠି, ମୁଇଁ ଉଠିଛେ ସକାଲର୍ 5 ବଜାନୁ। ହେଲେ ମୋର୍ ନାଇଟ୍ ଡ୍ୟୁଟି ଚାଲୁଛେ, ତ ମୁଇଁ ଘରକେ ଆସ୍ଲା ପରେ ମୁଇଁ ଭିଡ଼ିଓ ବନାସି। ତ ହେଥିର୍ ଲାଗି ଏଛେନ୍ କାହିଁ ବନଉଛେ। ମତେ ପ୍ଲିଜ୍ ସମସ୍ତେ ସପୋର୍ଟ କରବ ହେଁ, ଧୋକା ନାଇଁ ଦେବ। କାଁଜେ କି ମତେ ନା ଇ ଛାତ ଉପରକେ ଆସ୍ଲେ ବହୁତ ଭଲ୍ ଲାଗ୍ସି। ଆଉ ଆଜିର ନଜାରା ଦେଖୁନ୍, କେନ୍ତା ହାୱା ଟିକେ ଟିକେ ଦଉଛେ। ତ ଇ ହାୱା ଲାଗି ବୋଲି ହିଁ ବେଶୀ ଭଲ୍ ଲାଗୁଛେ। गरम गला, अब तो ठंडा ही ठंडा मज़ा। ସମସ୍ତେ ଶୁଇବେ ଉଢ଼ି ଉଢ଼ା କରି, ଭଲ୍ ଲାଗ୍ବା। ତ ମୁଇଁ ବି ଶୁଇମି ଉଢ଼ି ଉଢ଼ା କରି ମସ୍ତ। ଆଉ କାଣା କହେସନ୍ କି, କାଲି ମୁଇଁ ଇନ୍ଦ୍ରଦେବକେ ରିକ୍ୱେଷ୍ଟ କରିଥିଲି ଯେ ଇନ୍ଦ୍ରଦେବ, ବର୍ଷା ହେଇଯାଉ କହିକି, ତ ରାତି ବର୍ଷା ହେଇଛେ। ଆଉ ଏଛେନ୍ ବି ଟିକେ ଝିପିର୍ ଝିପିର୍ ହଉଛେ, ଜଣା ନାଇଁ ପଡ଼ବା, ଟିକେ ଟିକେ ପଡୁଛେ। ଆଉ ତାର୍ ସାଙ୍ଗେ ହାବା ମସ୍ତ ଲାଗୁଛେ। ବାକି କାଁ କର୍ମା, ଏନ୍ଜୟ ହିଁ କରି ପାର୍ମା, ତାର୍ ଛଡ଼ା ଆଉ ଆମର୍ ପାଖେ କିଛି ନାଇଁନ। ଠିକ୍ ଅଛେ, ଟିକେ ଦେରି ପରେ ଭେଟ୍ ପଡ଼ମା। ଏଟା ଆମେ ଦୁଇ ବହନୀ ବସିକରି କାଣା କରୁଛୁଁ ଭାବୁଥିବେ। ବେଲେ ଆଜି ସୋମବାର ଏ, ବେଲେ ଆମେ ବେଲପତର ବାଛୁଛୁଁ, ଭଲ୍ ଭଲ୍ଟା ଶିବ ଭଗବାନକୁ ଚଢ଼ାମୁ କହିକରି। ଆମର୍ ଇନ ବେଲପତର ନାଇଁନ ବେଲେ ଆମେ ଘିନିକି ଆନସୁଁ। ପତର ନା ସବୁବେଲେ ଭଲ୍ଟା ଚଢ଼ାବାର୍ କଥା, ଏନ୍ତା ଛିଡ଼ା ଛିଡ଼ି ବାଲା ଫାଟି ଯାଇଥିବାଟା ନାଇଁ ଚଢ଼ାବାର୍ କଥା। ହେଥିର୍ ଲାଗି ଆମେ ବାଛୁଛୁଁ ଯେ ବହୁତ ଫାଟି ଯାଇଛେ ବେଲପତର ମାନେ, ଭଲ୍ ନାଇଁନ। ଏଥି ବି ଦେଖ ନା କଣ। ତୋର୍ ଲାଗି ତ ହେବା କି ନାଇଁ ଯେ କିଏ ଜାନେ। ହେଇଯିବା। ଏଛେନ୍ ମୁଇଁ ଯାଉଛେଁ ଗାଧମି, ଗାଧି ଗୁଧା ସାରଲା ପରେ ଭେଟ୍ ପଡ଼ମା। ମୁଇଁ ଗାଧି ଗୁଧା କି ହେଇଗଲି, ଏଛେନ୍କା ମୁଇଁ ଯିମି ମନ୍ଦିର, ବେଲେ ମନ୍ଦିର ଲାଗି ଟିକେ ବାହାରମା। ମନ୍ଦିର ନୁ ଆସଲା ପରେ ଭେଟ୍ ଘାଟ ହେମା। ଏଟା ମୁଇଁ ମନ୍ଦିର ଯିବାର୍ ଲାଗି ବାହାରି ଗଲି। ବନଉଛୁ ନାନୀ ନାସ୍ତା ଥି? ଆଲୁ ଝୋଲ ଆଉ ଟମାଟର। ଆଲୁ ଆଉ ଟମାଟର କେ ମିଶେଇକି। ଆଉ ତାରପରେ କାଣା ବନାମା? ପୁଡ଼ି ଛାନମା। ଆଜି ପୁଡ଼ି ଛାନମୁ ଆମେ। ଖାଇଲା ବେଲେ ଦେଖବ। ମୋର୍ ଇନ ପୁରା ପୁଡ଼ିର ପାହାଡ଼ ବନି ସାରଲାନ, ମୋର୍ ନାନୀ ଅଧା ବନେଇଛେ, ଏଛେନ୍ ବନାବାର ପାଲି ମୋର୍ ଏ। ଏଟା ମନ୍ଦିର ନୁ ଆସଲା ପରେ ମୋର୍ ଭାଗ ପଡ଼ଲା ପୁଡ଼ି ଛାନବାର, ଯେନ୍ଟା କି ମୋର୍ ପୁଡ଼ି ଫୁଲଲା ନାଇଁ। ଯେନ୍ଟା ଫୁଲବା ହେଟାକେ ଭିଡ଼ିଓରେ ଦେଖେଇଦେମା ଟିକେ ଭଲସେ। ଫୁଲ୍ ମୋର୍ ଇଜ୍ଜତର ସୱାଲ ଏ। ଫୁଲଲା। ମାନେ ଶାଶୁଘର ଗଲେ କାମ ଦେବା କହ ନା। ଆଜିର ବ୍ରେକଫାଷ୍ଟରେ ଅଛେ ପୁଡ଼ି, ଆଲୁ ଝୋଲ, ଚାହା ଆଉ ଦୁଇଟା ଆଲମଣ୍ଡ। କିଛି ନାଇଁ। ଆଜି ଗୁଟେ ମୁଇଁ ମୋର୍ ଟାଇମ୍ ଟେବୁଲ୍ ବନାମି, କାଏଁଯେ କି ମୋର୍ ୱେନେସଡେରେ ଇଣ୍ଟରନାଲ୍ ଏକ୍ଜାମ୍ ଅଛେ, ତ ମତେ କେନ୍ କେନ୍ ସବଜେକ୍ଟକେ ପୁରା କଭର୍ ଅପ୍ କରବାର୍କେ ପଡ଼ବା, ସେଥିର୍ ଲାଗି ଟାଇମ୍ ଟେବୁଲ୍ ଗୁଟେ ସେଟ୍ କରିକେ ପଡ଼ବା। କ୍ୱେଶ୍ଚନ୍ ତ ଦେଇ ଦେଇଛନ୍, ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍ ଯେ ଇ ସବୁ ଆସ୍ବା କହିକରି ମୁଇଁ ହେଟା ଇ ବୁକ୍‌ରେ ହାଇଲାଇଟ୍ କରିଦେଇଛେଁ। ତ ସେ ସବୁକେ ମତେ ଖାଲି ପଢ଼ବାର୍ ଅଛେ, ଯେନ୍ଟା କି ଏଥି ହାଇଲାଇଟ୍ କରିଦେଇଛେଁ। ତ ଇ ସବୁକେ ପଢ଼ିକି ତାରପରେ ରିଭିଜନ୍ କରବାର୍ ଅଛେ, ଏକ୍ଜାମ୍ ଅଛେ। କେତେ କମ୍ ଟାଇମ୍‌ରେ କେତେ ଜିନିଷ୍ କରବାର୍ ଅଛେ ଭଗବାନ, ପଢ଼ିକେ ତ ପଡ଼ବା, ଏକ୍ଜାମ୍ ଅଛେ ଯେହେତୁ। ତ ଫାଷ୍ଟ ମତେ ପଢ଼ବାର୍ ପଡ଼ବା। ଫାଷ୍ଟ ପଢ଼ବାର୍ ଅଛେ ମାଇକ୍ରୋବାୟୋଲୋଜିର ଡେଫିନେସନ୍। ଏକ୍ସପ୍ଲେନେସନ୍, ପ୍ରିନ୍ସିପଲ୍ ଆଉ Relevance of Microbiology to Nursing. Relevance of Microbiology to Nursing. ଇନୁ ସେ ଜାନି ପାରିଥିବେ ଯେ ମୁଇଁ କେନ୍ ଷ୍ଟୁଡେଣ୍ଟ ଆଏ ଆଉ କାଣା କରସି ଇଟା, ଯଦି ଟିକେ ଧ୍ୟାନ ଦେଇଥିବେ ବେଲେ। ତ ଫାର୍ଷ୍ଟ ତ ଇମ୍ୟୁନାଇଜେସନ୍ ସେଡ୍ୟୁଲ୍ଟା ଟିକେ ଇଜି ଆଏ ବେଲେ ଇମ୍ୟୁନାଇଜେସନ୍ ସେଡ୍ୟୁଲ୍ଟା ହିଁ ଫାର୍ଷ୍ଟ ପଢ଼ି ପକାସି ମୁଇଁ। ଇନ ଟିକ୍ ମାରି ଦେସି ଆଗ। 1 ବାଜଲା, ଏଛେନ୍ ଖାନା ପିନା ଷ୍ଟାର୍ଟ କରମି, ପଢ଼ା ସରଲା। ତ ମୁଇଁ ଖାଇ ଖୁଆ ସାରଲି ଆଉ ଡ୍ୟୁଟି ଲାଗି ବାହାରି ଯାଉଛେଁ। ମିଲମା ରାତିକେ ଆସଲେ, ହେନ ଭିଡିଓ ନାଇଁ କରେ ମୁଇଁ। ଆଜିର ଡିନରରେ ଅଛେ ରୁଟି ଆଉ ବନ୍ଧାକୋବିର ତରକାରୀ। ମୁଇଁ ଯାଏସିଁ ଖାଇମି, ଡ୍ୟୁଟି ନୁ ଆସିଛେଁ ତ ବେଶୀ ଭୋକ୍ କରୁଛେ। ଖାଇ ସାରଲା ପରେ ଭେଟ୍ ହେମା। ଖାଇକି ଶୁଇ ପଡ଼ଲି। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ବାଏ।